ଉପରୁ କ୍ରିସ୍ପି, ଭିତରୁ ସଫ୍ଟ। ଆଜି ବନାମା ଆମେ ସାଉଥ୍ ସ୍ପେସିଆଲ ଦାଲ ବଡ଼ା। ହ୍ୟାଲୋ ଫ୍ରେଣ୍ଡ, ସବକୁ ମୋର ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର କୃପାରୁ ଭଲରେ ଥିବେ। ଭିଡିଓଟା ଷ୍ଟାର୍ଟ କରବାର ଆଗରୁ ଆପଣମାନେ ଯଦି ଚ୍ୟାନେଲରେ ନୂଆ ଅଛନ୍ ବେଲେ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରିଦେବେ, ଭଲ ଲାଗଲେ ଲାଇକ୍ ଆଉ ସେୟାର ଗୁଟେ କରିଦେବେ। ତ ଏବେ ଆସୁନ୍ ରେସିପିଟା ଆମେ ଷ୍ଟାର୍ଟ କର୍ମା। ତ ଦାଲ ବଡ଼ା ବନାବାର ଲାଗି ଇନ ମୁଇଁ 1 କପ୍ ମାପି କରି ଚନା ଦାଲ ନେଇଛେଁ। ଏଟାକେ ଦୁଇରୁ ତିନ୍ ଥର ପୁରା କ୍ଲିନ୍ କରିନେମା ସଫା ପାଣିରେ। ତ ଏବେ ଇନ ଦେଖୁନ୍, ମୁଇଁ ଦାଇଲକେ ପୁରା କ୍ଲିନ୍ କରିନେଇଛେଁ ଆଉ ଇନ ଏବେ ପାନି ଦେଇକରି 3ରୁ 4 ଘଣ୍ଟା ବତରିବାର ଲାଗି ଛାଡ଼ିଦେମା। ତ ଏବେ ଦେଖୁନ୍, ଆମର୍ ଦାଇଲଟା ପୁରା ବତରି ସାରିଲାନ 3ରୁ 4 ଘଣ୍ଟା ପରେ। ଦେଖିପାରୁଥିବେ କେତେ ସୁନ୍ଦରରେ ପୁରା ଫୁଲି ଯାଇଛେ। ଆଉ ଇନ ମୁଇଁ ଗୁଟେ ଭାଙ୍ଗି କରି ବି ଦେଖେଇ ଦେଇଛେଁ। ଇ ପ୍ରକାରରେ ଯଦି ହେଇଛେ ବେଲେ ଆପଣଙ୍କର ଦାଇଲଟା ପୁରା ପରଫେକ୍ଟ ବତରିଛେ। ଆଉ ଦୁଇ ଥର ମୁଇଁ ଇନ କ୍ଲିନ୍ କରିନେଲି ଦାଇଲକେ, ଆଉ ଗୁଟେ ଇନ ମିକ୍ସି ଜାର୍ ନେଇକରି ଦାଇଲକେ ପିସେଇ ନେମା। ତାର ଆଗରୁ ଇନ ମୁଇଁ 1 ଚାମଚ ଦାଇଲ କାଢ଼ି ଦଉଛେଁ। ଆଗକେ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍, ଇଟା କାଣା କରମି ଯେ ଭିଡିଓକେ କଣ୍ଟିନ୍ୟୁ କଲେ ଜାଣି ପାରବେ। ତ ଏବେ ଇନ ଦେଖୁନ୍, ମୁଇଁ ମିକ୍ସିରେ ଦେଇଦେଲି ସବୁ ଦାଇଲକେ, ଆଉ ଇଟାକେ ଆମେ ଫାଇନ୍ ପେଷ୍ଟ କରବାର୍ ନିନ, ପୁରା ଦରଦରା କରି ପିସବାର ଅଛେ। ତ ଇନ ମୁଇଁ ଚାରିରୁ ପାଞ୍ଚଟା ଲେସୁନ୍ ଦେଇଦେଲି, ଆଉ ଗୁଟେ ଛୋଟ ଅଦା ଦେଇଦେଲି, ଆଉ ଗୁଟେ କଞ୍ଚା ଲଙ୍କା ଦେଇଦେଲି। ଇଟା ଦେବେ ବେଲେ ଟେଷ୍ଟ ନା ଭଲ୍ ଆସ୍ବା। ତ ଏବେ ଆମେ ଇଟାକେ ଗ୍ରାଇଣ୍ଡିଙ୍ଗ କରିନେମା। ଦେଖିପାରୁଥିବେ, ଇନ ମୁଇଁ ଗ୍ରାଇଣ୍ଡିଙ୍ଗ କରିସାରିଛେଁ, ଆଉ ଇ ପ୍ରକାରେ ଆପଣଙ୍କର ପେଷ୍ଟଟା ହେବାର୍ କଥା। ପୁରା ଫାଇନ୍ କରବାର୍ ନିନ। ଇନ ଦେଖୁଥିବେ, ଟିକେ ଦରଦରା ଅଛେ, ଦାଇଲ ମାନେ ବି ଗୁଟେ ଗୁଟେ ଅଛେ। ତ ଏବେ ଆମେ ଏଟାକେ ଗୁଟେ ଜାଗାରେ କାଢ଼ି ନେମା। ତ ଏବେ ଇନ ମୁଇଁ ଗୁଟେ ବାଉଲରେ ସବୁ ପେଷ୍ଟକେ କାଢ଼ି ନେଇଛେଁ। ତ ଦେଖିପାରୁଥିବେ, ଇ ପ୍ରକାରେ ଆପଣମାନେ ଗ୍ରାଇଣ୍ଡିଙ୍ଗ କରବେ ତ ଆପଣଙ୍କର ଦାଲ ବଡ଼ା ପୁରା ପରଫେକ୍ଟ ବନବା। ବେଶୀ ପାନିଆ କରବାର୍ ନିନ, ଏନ୍ତା ଗାଢ଼ା ହି ରଖବାର ଅଛେ। ତ ଇନ ଦେଖୁନ୍, ମୁଇଁ 1 ଚାମଚ କର୍ନଫ୍ଲୋର ଆର୍ 1 ଚାମଚ ବେସନ ନେଇଛେଁ, ଆଉ ଗୁଟେ ବଡ଼ ପିଆଜକେ ଏନ୍ତା ଛୋଟ ଛୋଟ କରି କାଟି କରି ନେଇଛେଁ। ଆପଣମାନେ ଯେତେ ହିସାବେ ପିଆଜ ଖାଇବାର୍ ଲାଗି ପସନ୍ଦ କରୁଥିବେ, ସେ ହିସାବେ ଦେବେ। ଗୁଟେ କଞ୍ଚା ଲଙ୍କାକେ ଛୋଟ ଛୋଟ କାଟି ନେଇଛେଁ, ଗୁଟେ ସାବୁତ ଜିରା ନେଇଛେଁ 1 ଚାମଚ, ଆଉ 1 ଚାମଚ ଅଜୱେନକେ କ୍ରସ୍ କରି କରି ଦେଇଛେଁ, ତାର ଫ୍ଲେଭରଟା ଭଲ୍ ଆସ୍ବା। ଟେଷ୍ଟ ହିସାବେ ନୁନ୍, 1 ଚାମଚ ଚିଲି ଫ୍ଲେକ୍ସ, ଆଉ ଇନ 1 ଚାମଚ ଧନିଆ ପାଉଡର, ଟିକେ ଜଷ୍ଟ ହଲ୍ଦି, ଆଉ ଟିକେ ଗରମ ମସଲା। ଆଉ ଇନ ମୁଇଁ 1 କଟୋରୀ ଭରି କରି ଧନିଆ ପତର ଦେଇଛେଁ। ଧନିଆ ପତର ନି ଦେବେ ବେଲେ ତାର ଟେଷ୍ଟ ଏକା ନି ଆସେ। ଧନିଆ ପତର ମେନ୍। ଆଉ ଯେନ୍ ଦାଇଲକେ ରଖିଥିଲି କାଢ଼ି କରି, ସେ ଦାଇଲକେ ଦେଇଦେଲି। ଆଉ ଇଟା ଯଦି ଦେବେ ବେଲେ ଦାଇଲ ନା, ବଡ଼ାରେ ଭଲ୍ ଟେଷ୍ଟ ଆସ୍ବା। ଯେତେବେଲେ ପାଟିରେ ଲାଗ୍ବା ନା, ଟିକେ ବାଜବା ଦାଇଲଟା, ସେତେବେଲେ ଭଲ୍ ଲାଗ୍ବା ତାର ଟେଷ୍ଟଟା। ଏନ୍ତା କରି ବି ପାରବେ, ନାଇଁ ବି, ଇଟା ଅପସନାଲ ଅଛେ। ତ ଏବେ ମୁଇଁ ସବୁକେ ମିକ୍ସ କରିଦେଲି, ଦୁଇ ହାତେ ଇଟା ପାଣି ଟିକେ ଟିକେ ଲଗେଇନେଲି, ଆଉ ଏବେ ସବୁ ବଡ଼ାର ସେପ୍ ଦେଇକରି ଇଟାକେ ଆମେ ଅଏଲରେ ଫ୍ରାଏ କର୍ମା। ତ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗୁଛେ ଯେ କମେଣ୍ଟରେ ବତାବେ। ଭଲ୍ ଲାଗୁଛେ ବେଲେ ଲାଇକ୍ ସେୟାର ଗୁଟେ ନିଶ୍ଚୟ କରବେ, ଆଉ ଏନ୍ତା ହିଁ ନିଶ୍ଚୟ ଥରେ ବନେଇ କରି ଦେଖବେ, ବହୁତ ହି ଟେଷ୍ଟି ଲାଗ୍ସି ଆଉ ବହୁତ ହେଲ୍ଦି ବି ଇଟା, ଆଉ ତେଲ୍ ବି ବେଶୀ ନାଇଁ ଲାଗେ। ତ ଦେଖୁନ୍, ଇନ ତେଲଟା ଗରମ ହେଇଗଲାନ, ଆଉ ମୁଇଁ ବଡ଼ାର ସେପ୍ ଦେଇଦେଲିନ ଇନ। ଆଉ ଦେଖୁନ୍, ଏନ୍ତା ହିଁ ସବୁକେ ଫ୍ରାଏ କରି ନେବାର ଅଛି ଇ ପ୍ରକାରରେ। ତ ଇଟା ସାଉଥର ପୁରା ଗୁଟେ ଫେମସ୍ ରେସିପି। ସାଉଥ ଆଡ଼େ ବହୁତ ହି, ଆମେ ଯେନ୍ ପାର୍ଟି ମାନକେ ବି ଯାଏସୁଁ, ଇ ଦାଲ ବଡ଼ାଟା ସବୁଥିରେ ହିଁ ଥିସି। ଗଣେଶ ପୂଜା ହେଲା କି କିଛି ବି ବର୍ଥଡେ ଓକେଜନ ହେଲା, ଆମେ ପ୍ରାୟ ଯାଏସୁଁ ବେଙ୍ଗଲୋରରେ ବି ସବୁ ନ। ତ ଇଟା ହିଁ ସବୁବେଲେ ମୁଇଁ ଦେଖିଛେଁ, ବହୁତ ଦେସନ୍ ଆଉ ବହୁତ ଟେଷ୍ଟି ବି ଲାଗ୍ସି। ତ ଆପଣମାନଙ୍କୁ ଇ ରେସିପି କେନ୍ତା ଲାଗଲା ଯେ କମେଣ୍ଟ କରବେ ଆଉ ଥରେ ନିଶ୍ଚୟ ବନାବେ। ତ ଦେଖୁନ୍, ଇନ ପୁରା ଫ୍ରାଏ ହେଇଗଲାନ, ଏନ୍ତା ହିଁ ପୁରା ଗୋଲ୍ଡେନ କରି କରି ଫ୍ରାଏ କରବାର ଅଛେ। ତ ମୁଇଁ ଇନ ଦୁଇଟା ଷ୍ଟେପ୍ କରି କରି ଦେଖେଇ ଦେଇଛେଁ ଦୁଇଥର। ସେମ୍ ପ୍ରୋସେସରେ ଆଉ ଥରେ ବି ଇଟା ଫ୍ରାଏ କରବାର ଅଛେ। ତ ଇନ ଦେଖୁନ୍, ଗୁଟେ ସାଇଡ୍ ଗୋଲ୍ଡେନ ହେଇଗଲା, ଆଉ ଗୁଟେ ସାଇଡ୍ ପଲଟେଇ କରି ଏଟାକେ ଫେର୍ ଆଉ ଗୁଟେ ସାଇଡ୍‌କେ ଗୋଲ୍ଡେନ ହେବାର ଲାଗି ଛାଣିଦେମା ଆଉ ଏଟାକେ କାଢ଼ିଦେମା। ତ ଦେଖିପାରୁଥିବେ ଇନ ଭିଡିଓରେ କେତେ ଜଲ୍ଦି ଜଲ୍ଦି ହେଇଯାଉଛେ, ଟାଇମ୍ ବି ନାଇଁ ଲାଗେ ଆଉ ହେଲ୍ଦି ବି ଅଛେ। ତ ଇନ ଦେଖୁନ୍, ଆଉ ଗୁଟେ ସାଇଡ୍ ଗୋଲ୍ଡେନ ହେଇଗଲାନ, ଏବେ ଏଟାକେ ଆମେ କାଢ଼ିଦେମା। ଆଉ ବହୁତ ହି ଜଲ୍ଦି ବନି ଯାଏସି, ଟାଇମ୍ ବି ନି ଲାଗେ। ଦାଏଲ୍ ବତୁରେଇ ଦେଲେ ବେଲେ 3-4 ଘଣ୍ଟା, ଯଦି ଭୁଲି ଯାଇଥିବେ ବେଲେ ବି ପୁରା ବେଶୀ ଟାଇମ୍ ବି ନି ଲାଗେ ଦାଏଲ୍ ନେବାର୍ ଲାଗି, 3-4 ଘଣ୍ଟାରେ ହିଁ ବତୁରି ଯାଏସି। ତ ଦେଖୁନ୍, ଏବେ ଇଟା ଆମର୍ ଫ୍ରାଏ ହେଇଗଲାନ, ଆଉ କେତେ ୟମ୍ମି ଦିଶୁଛେ ଦେଖିପାରୁଥିବେ ଭିଡିଓରେ। ଇନ ଇତାର ସାଉଣ୍ଡ ଶୁନିକରି ଆପଣମାନେ ଜାନି ପାରୁଥିବେ କେତେ କ୍ରିସ୍ପି ବନିଛେ ଯେ, ଉପରୁ କ୍ରିସ୍ପି ଆଉ ଭିତରୁ ପୁରା ସଫ୍ଟ, ବହୁତ ହି ଟେଷ୍ଟି। ଆଉ ଇନ ମୁଇଁ କେତେଟା କଞ୍ଚା ଲଙ୍କାକେ ଫ୍ରାଏ କରି ନଉଛେଁ। ଦାଲ ବଡ଼ାରେ କଞ୍ଚା ଲଙ୍କା ଟିକେ ଫ୍ରାଏଟା ନି ହେଲେ ତାର ମଜା ନି ଆସେ ଦାଲ ବଡ଼ାର। ତ ଦେଖି ପାରୁଥିବେ, ଇନ ଆମର ଦାଲ ବଡ଼ା, କଞ୍ଚା ମିର୍ଚା ସବୁ ଫ୍ରାଏ ହେଇଗଲାନ। ବର୍ଷା ପାଗରେ ଗୁଟେ ଚଟପଟା ଚଟନି ସାଙ୍ଗେ ଦାଲ ବଡ଼ା, କଞ୍ଚା ଲଙ୍କା ଫ୍ରାଏର ଏନ୍ତା ଗୁଟେ ସ୍ନାକ୍ସ ବନିଛେ ବେଲେ ଘରେ ପୁରା ମଜା ଆସି ଯାଏସି। ଆପଣମାନେ ଥରେ ଇ ବର୍ଷା ପାଗରେ ଇ ଚଟପଟା ଚଟନି ସାଙ୍ଗେ କ୍ରିସ୍ପି ଦାଲ ବଡ଼ା ବନେଇ କରି ଦେଖୁନ୍ ଆଉ ଇ ବର୍ଷା ପାଗର ଏନ୍ଜୟ ନଉନ୍ ଆପଣମାନେ ବି। ଇନ ସାଉଣ୍ଡ ଶୁନିକରି ଆପଣମାନେ ଜାନି ପାରୁଥିବେ କେତେ କ୍ରିସ୍ପି ବନିଛେ ଯେ। ଆଉ ଇନ ମୁଇଁ ଗୁଟେ ଭାଙ୍ଗି କରି ବି ଦେଖେଇ ଦେଇଛେଁ, ଭିତରୁ ପୁରା ସଫ୍ଟ ଆଉ ଉପରୁ କ୍ରିସ୍ପି। ସୁପର ଟେଷ୍ଟି ହେଲ୍ଦି ସ୍ନାକ୍ସକେ ଆପଣମାନେ ଥରେ ନିଶ୍ଚୟ ଟ୍ରାଏ କରୁନ୍। ଆଜିର୍ ଲାଗି ଇନ ମୁଇଁ ଭିଡିଓକେ ଏଣ୍ଡ କରୁଛେଁ।